ବାକି ଦେଖ, ବର୍ଷାରେ ଭିଜି ଭିଜି ଚେନ୍ ମାନେ ନି ପୁରା ହେଇଗଲା, ପୁରା ଖରାପ ହେଇଗଲା ୟାର ସାକର ଏଟା। ଦେଖ, ପୁରା ପୁରି ଖରାପ ହେଇଗଲା ଭାଇ। ତେଲ ତୁଲା ଦେଲେ କି ଚଲବା, ନାହେଲେ ପୁରା। ଆମେ ରାସ୍ତାରେ ଯାଉଥିନୁ ଆକ୍ଚୁଆଲି, ଆଉ ସାର୍ ମିଲଲେ। ସାର୍ ଆକ୍ଚୁଆଲି ପୋଲିସରେ ଅଛନ୍, ଆଉ ମ୍ୟାମ୍ ତ ଏଟା ଆମକୁ ହେଲ୍ପ କରଛନ୍। Thank you so much, sir. ତ ଗାଇସ୍ ଦେଖ, ଆମେ ନା ରେନକୋଟ୍ ତ ପିନ୍ଧିଛୁଁ, ବର୍ଷାରେ ଭିଜି ଭିଜି ଯାଉଛୁଁ। ଆରେ ଏତେ ଦୂର ଅଛେ ନା ୟାର, ମୋର୍ ତ ବ୍ୟାଣ୍ଡ ବାଜିଗଲା ନା ଭାଇ। ମଜା ନି କବାର୍, ଥଣ୍ଡା ଲାଗୁଛେ, ବର୍ଷା ହଉଛେ, ଭିଜୁଛୁଁ, ପୁରା ଭିଜୁଛୁଁ ବେଲେ ରେନକୋଟ୍ ମାରିଛୁଁ, ଲେକିନ୍ ଗୋଡ଼ ଆଡ଼େ ଦେଖ ନି ପିନ୍ଧବାର୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସବେ? ଆଶା କରୁଛେଁ ସବେ ବଢ଼ିଆ ଥିବ। ଆଜି ହେଲା ଆମର୍ ସାଇକେଲ ଯାତ୍ରାର ଡେ ନମ୍ବର 14। ବାକି ଆମେ ଅଛୁଁ ଏବେ ଝାରଖଣ୍ଡର ଜାମସେଦପୁରରେ, ହେଲା। ଜାମସେଦପୁରରେ ଗୁଟେ ଆଶ୍ରମରେ ଅଛୁଁ, ଯେନେ କି ଆମେ ଭାଇ ରାତିରେ ପହଞ୍ଚିନୁ। ବାକି ବହୁତ ବହୁତ ଧନ୍ୟବାଦ ସେମାନକେ କି ଆମକେ ହେଲ୍ପ କଲେ, ରହବାର୍ ଲାଗି ଜାଗା ଦେଲେ। ରାତିର୍ କରିବ 12, 12:30 ହେଇଥିଲା ଆମେ ପହଞ୍ଚିନୁ ଇନକେ। କେଁ ଆମର୍ ମୋବାଇଲରେ ବି ଚାର୍ଜ ନାଇଁ ଥାଇ, ତ ଆମେ ଭାବଲୁ କି ଆଜି ରାତି ଚଲେଇ ଦଉଁ। ଜାମସେଦପୁରରେ ନା ବଢ଼ିଆ ବଢ଼ିଆ ଜାଗା ମାନେ ଅଛି, ବୁଲବାର୍ ଲାଗି ଅଛି, ବଟ୍ କାଣା କହିମି ଭାଇ, ଆମେ ଭାବୁଛୁଁ କି ଯିମା ବୋଲି କି ନି ଯିମୁ ବୋଲିକରି ଆଜି। କେନ୍ଥିଲାଗି କେଦାରନାଥରେ ଲେଟ୍ ହେବାର୍, କେଦାରନାଥରେ ବର୍ଷା ଆସିଗଲେ ଆମକେ ବେଶୀ ଲେଟ୍ ହେଇଯିବା। ବାକି ଇଟା ହେଲା ସେ ଆଶ୍ରମ, ଦେଖିପାରୁଥିବ କେନ୍ତା ବଢ଼ିଆ ଅଛି। ଆମେ ଇନେ ଏକା ଶୋଇଥିନୁ ରାତିରେ, ଇ ଜାଗାରେ ପାରି ପୁରା ଶୋଇଥିନୁ, ଫ୍ୟାନ୍ ଚଲୁଥିଲା ତ ଜାଦା ମଛର ନି ଚାବି, ବଟ୍ ଚାବଲା ଆମକେ। ହେନ୍ତା ନି କହୁଁ କି ନି ଚାବେ। ଏମାନେ ଗାଧା ପାଧା କଲେ, ଏବେ ବାହାରିଛନ୍ ସବେ। ମୁଇଁ ତ ଅଲରେଡ଼ି ବହୁତ ଟାଇମ୍ରୁ ବାହାରି ଦେଇଥିନୁ, ଆଉଛୁ ଭାଇ, ମୁଇଁ ନି କେଁ ଭାଇ। ବାକି ସିନ୍ ଦେଖ କିଛି ଏନ୍ତା ଅଛେ ଆଶ୍ରମର ସବୁ ଭାଇ। ଆଉ ପହଲା ତ ଭଗବାନ, ଏଇଟା ଭଗବାନ ଅଛନ୍, ଏନ୍ତା ଆଶ୍ରମ ବେଲେ ଇନ କ୍ଲାସ୍ ଚଲସି। ଆଶ୍ରମ ତ ଜାନି ପାରୁଥିବ, କ୍ଲାସ୍ ବି ଚଲସି, ଆରୁ ମନ୍ଦିର ବାଟଟା, ସେ ସବୁ ମନ୍ଦିର ବାଟଟା, ଯେନ୍ଟା କି ଆଶ୍ରମ କହେସି। ତ ଇନ ରହେସନ୍ ବି, ରହେବାର୍ ସୁବିଧା ସବୁ ପିଲାମାନଙ୍କର ଲାଗି ସୁବିଧା ଥିସି। ଆଉ ଯେନ୍ ଗେଷ୍ଟ ମାନେ ଆଇଲେ ବି, ଯେନ୍ ବାହାରୁ ଲୋକ୍ ଆଇଲେ, ଇନ ତାକେ ଜାଗା ଦେସନ୍ ରହେବାର୍ ଲାଗି। ଏଇଟା ହେଲା ମନ୍ଦିର, ଯେନ୍ଟା କି ଆମେ ଯୋଉ ପୂଜା ପୂଜି ଟିକେ କରିଦେମା ବୋଲଛେଁ। ବାକି ଏବେ ସବୁ ପ୍ୟାକିଂ ତ ଚଲଲା ନା, ମତଲବ ସବୁ ପ୍ୟାକିଂ ଚାଲିଛେ ଏଇଟା। ଆମେ ଭାବନୁ କି ଚା ଚୁ ଟିକେ ପିଇଦେମା, ହେ କି ନି, ଚା ବିସ୍କିଟ୍ ଟିକେ ଖାଇକିନା ପଲାମା ବୋଲଛୁଁ ଇନୁକା। କାଲି ଆମେ ବିସ୍କିଟ୍ ଆଣିଥିଲୁ, ନି ଖାଇଥି, ତ ସେଟା ରହିଯାଇଥିଲା। ବାକି ଚା ବନଉଛୁଁ ଭାଇ, ଗରମା ଗରମ ଚା ଟିକେ ପିଇଦେଲେ କାଣା ତ ଟିକେ ଶାନ୍ତି ମିଲି ଯାସି। ଟିକେ ହଉ, ଚା ଟିକେ ଏଟା ହଉଛେ କି ନି, ଭଲ୍ ଟେଷ୍ଟ ହେବା, ବୁଝିଲ? ଟିକେ ଟପକୁଛେ ଜଷ୍ଟ। ଜାଣା ହଉନି ହୋ ଭାଇ, ଗରମ ଚା ଟିକେ ପିଇଲେ ନା ଗୁଟେ ଭଲ୍ ଲାଗୁଛେ। କେନ୍ତା ଆମେ ଦିନ ରଡୁଛୁଁ, ଭିଡ଼ିଓ ବନଉଛୁଁ ସବୁବେଲେ, ତାପରେ ଥଣ୍ଡାରେ ଭିଜୁଛୁଁ, ତ ପୁରା ଟଣ୍ଟି ନା ବସିଗଲାନ। ଆଉ ମେଡିସିନ୍ ମାନେ ବି ଭାଇ କାମ୍ ନି କରେ। ଥରେ ତ ମୁଇଁ 3 ଦିନ ହେଲା ମେଡିସିନ୍ ଖାଉଛେଁ ଥଣ୍ଡାର, ବଟ୍ କାମ୍ ନି କରୁଛେ। ଅଲରେଡ଼ି ଭିଜୁଛୁଁ ନା ଆମେ, ଏଇନେ ଟିକେ ଟିକେ ଭିଜୁଛୁଁ, ଭିଜୁଛୁଁ, ତ କାମ୍ ଜଲ୍ଦି ଦେବା କେଁ। ଚା ଟିକେ ପିଇଲେ କାଣା କି ଟିକେ ସୁକୁନ ମିଲୁଛେ ଥଣ୍ଡା ଜାଗାକେ। ଆଉ ବିସ୍କିଟ୍ ଆଣିଥିଲୁ ରାତିରେ ଆମେ, ତ ନି ଖାଇଥି ଭାଇ, ଖାଇଦେମା ଟିକେ ଟିକେ, କହୁଛୁ ନାସ୍ତା କରୁଥିମା ନା। ଏକ ସାଥ ସଭେ ବ୍ଲଗ୍ ବନାସନ୍। ମୁଇଁ ଯେନ୍ତା ବ୍ଲଗ୍ ବନାମି, ସଭେ ବନାବେ ଇ ଲଗେ। ଖାଲି ଇ ବନା ନି ବନାବାର୍ ନା। ହେଠ ଦେଖ, ହେଠ ଦେଖ। ମାର ମୁସ୍କିଲ ହେ ଭାଇ, ସବ୍ ବ୍ଲଗ୍ ନା ନି ହୋ। ସବ୍ ମୋର୍ ଫଲୋ କରସନ୍ ନା। ମୁଇଁ ଯେନ୍ତା ବନାମି ସେଟା କରବେ। ଟିକେ ଏକ୍ସଟ୍ରା କର, ଲୋକ୍ ନାହେଲେ ଗୁଏଲ୍ ଦେବେ ତମକେ। ଏକ୍ସଟ୍ରା ହଉଛେ ନା ନି ସେ, ବଟ୍ ସେମ୍ ସେମ୍ ହଉଛେ କି ନି? ସତ୍ କହ। ଠିକ୍ ଅଛେ ଏନ୍ତା ହେଲେ। ତ ଗାଇସ୍, ଫାଇନାଲି ପ୍ୟାକିଂ ହେଇଗଲା ଆମର୍ ସବୁ। ସାଇକେଲ ଲଦି ଦେନୁ। ବସ୍ ଛୋଟିଆ କାମଟେ ହେଲା। କେନ୍ କେ ଯାଇକରି ଆମକେ ଜଷ୍ଟ ଚେକ୍ ଆଉଟ୍ କରବାର ଅଛି। ବାକି ଦେଖ, ବର୍ଷାରେ ଭିଜି ଭିଜି ଚେନ୍ ମାନେ ନି ପୁରା ହେଇଗଲା, ପୁରା ଖରାପ ହେଇଗଲା ୟାର ସାଇକେଲ ଏଟା। ଦେଖ, ପୁରା ପୁରି ଖରାପ ହେଇଗଲା ଭାଇ। ତେଲ୍ ତୁଲା ଦେଲେ କି ଚଲବା, ନାହେଲେ ପୁରା ଏଥିରେ ଯେନ୍ ଛଲା ମାନେ ଅଛି, ଇନି ବାଙ୍କ ବାଙ୍କ, ମତଲବ ଛଲା ଲେପି ଯାସି, ଖରାପ ହେଇସି, ସବୁ ମୁର୍ଚା ଖାଇଦେଲା ୟାର। ଟିକେ ବର୍ଷା ଲାଗି ଏଟା। ଇମାନଙ୍କର ସାଇକେଲ ନା ଭାଇ, କିଛି ଦରକାର ନା ନି ହୋ। ନା ରିପେୟାରିଂ ନା କିଛି, ହଁ? ତମର ଚେନ୍ ବି ପାର ହେଇଗଲା କେଁ? ଏଟା ଗଲା ଦେଖ। ଇମାନଙ୍କର ଚେନ୍ ବି ଦେଖ। ତେଲ୍ ଦେବା ପଡବା। ତେଲ୍ ଦେମା ଯୋଗେ ନୋ ସ୍ପ୍ରେ ମାରଦେମା, ହଁ? ଯେ ଚାଲ, ଆମେ ଇହାଛିନି ସେମାନଙ୍କନୁ ସେଟା ଟିକେ ନେଇଯିମା, ଆମର୍ ପାନ୍ କାର୍ଡ ଆଉ ଭୋଟ୍ ଫଟୋ। ହଏ, ପାନ୍ କାର୍ଡ, ଭୋଟ୍ ଫଟୋ ଆରୁ ଇଟା ନେଇଯିମା, ଆମର୍ ଦସ୍ତଖତ। ଚେକ୍ ଆଉଟ୍ କରମା, ଚାଲ, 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 ଚାଲ। ଥରେ ଥରେ ତ ମତେ ଲାଗ୍ସି କି ଦୁନିଆର ସବନୁ ମହେଙ୍ଗା ଜିନିଷ୍ ହେଲା ଖୁସି। କେଁ କରି ଯାନେ କରୋଡ଼ ଟଙ୍କା ବି ଥୁ ନି କେଁ, ଲେକିନ୍ ଖୁସି ଏକା ନି ନା ବେଲେ କାଣା ଏ ଭାଇ ଜିନ୍ଦଗି, ନି କେଁ? ତ ଆମେ ତ ଏତେ ମେହନତ କରିକିନା ଖୁସ୍ ଅଛୁଁ ଆଜି। ତ ଜିନ୍ଦଗିରେ କାଣା ଦରକାର ୟାର, କହ? ମତେ ଏତେ ଖୁସି ଲାଗୁଛେ ନା ଆଜି କି ଆମେ ଆମର୍ ମେହନତରେ ଆଜି କାମୟାବୀ ମିଲୁଛେ ଧୀରେ ଧୀରେ କରି। ଆଉ ଲୋକ୍ କେତେ କାଣା କହୁଥିଲେ ଆମକେ କି ନି ପାରବା, କି ନି ପାରବା, ବଟ୍ ଆଜି ଆମର୍ ମେହନତରେ ଆମେ ଡେଲି 150 କିଲୋମିଟର ତକ୍ ମାରି ଦଉଛୁଁ ସାଇକେଲରେ। ତ ବହୁତ ବହୁତ ଥ୍ୟାଙ୍କ୍ସ ଭଗବାନ କି ଆଉ ସବକେ। ତ ଏଟା ହେଲା ସେ ସାର୍, ଯେନ୍ କି ଆମକେ ଇନ ରହେବାର୍ ଲାଗି କାଲି ଜାଗା ଦେଇଥିଲେ। Thank you so much, sir. यहाँ पे thank you so much बोल रहा है कि इधर आपने रहने के लिए हमें थोड़ा सा, हाँ, thank you so much. और बाकी सर, आप डॉक्टर हैं ना? डॉक्टर हैं? तो सर डॉक्टर भी हैं, ତ ସବୁ ଇଟା ଔଷଧ ଔଷଧ ବିକସନ୍, ଦେଖ ଦବାଇ ଯେତେ ଅଛେ। ये क्या क्या चीज़ का दवाई? ये सब देखो। ପଢ଼ି ପାରବ ତମେ। ଏଟା ସବୁ ଇନ ମତଲବ ମିଲିଯିବା ତମକେ ଜାଣା ବି ପ୍ରୋବ୍ଲେମ୍ ନାଇଁ। ତ ସାର୍ ଯେନ୍ଟା ଆୟୁର୍ବେଦିକ ଦବାଇ ମାନେ ଦେସନ୍, ତ ଦେଖ ଭାଇ, ମୁଁ କହିଲି ସାର୍କେ କି ଅନଲାଇନ୍ ବି କିଛି ପଠେଇ ଦେସନ୍, ଜାଣା ବି ପ୍ରୋବ୍ଲେମ୍ ହଉ, ଯେନ୍ଟା କି କିଛି ବି ଯେନ୍ଟା କି ଡକ୍ଟର ଦବାଇ ଯେନ୍ଟା କାମ ନାଇଁ ଦଉଛେ, ଧରିନିଅ ତମକେ ହସ୍ପିଟାଲ ଯାଉଛ 20 ଥର, ତ ଆୟୁର୍ବେଦିକ ଔଷଧରେ ବହୁତ କାମ ଦେସି, ତମେ ଜାନିଛ। ତ ଏଇ ସାର୍ ଯେନ୍ଟା କି ଟିଚର ବି ହେ, ଡକ୍ଟର ବି ହେ, ତ ସେ ଆୟୁର୍ବେଦିକ ଔଷଧ କିଛି ବି ପ୍ରୋବ୍ଲେମ୍ ହଉ, ତ ସେ ବନଉଛନ୍, ଦଉଛନ୍, ହେଲା। ତ ତମେ ଯଦି ମଗାବା ଚାହୁଁଛ, ମୁଇଁ ନମ୍ବର ଦେଇ ଦଉଛେଁ ଏନାକା ଉପରେ, ଦେଖ ପପ୍ ଅପ୍ ହଉଥିବା ନମ୍ବର। ତ ଏଇ ନମ୍ବରରେ କଲ୍ କରିକି ଜ୍ୟାଦା ଜାନକାରୀ ପଚରେଇ ଦେବ। ଆଉ ସେ ଦବାଇ ତମେ ପୋଷ୍ଟ ଅଫିସରେ ପଠାବେ ୟା କାଣା କରବେ ତ କେ ଜାନେ। ବାକି ହଁ, ତମେ ଆସିକରି ଏକ ଥର ଚେକ୍ କରିଦେବ। ଏଇଟା ହେଲା ଜାମସେଦପୁର, ଆଉ ଜାମସେଦପୁରର ଆଶ୍ରମ ବେଲେ ଜାନିଯିବ ନା, ଆଶ୍ରମକେ ଆସିକିନା ତମେ ଚେକ୍ କରିଦେବ ଏଇନା ଆସିକିନା, ହେଲା। ତ ଫାଇନାଲି ଜାମସେଦପୁରରୁ ଆମେ ବାହାରୁଛୁ ଭାଇ। ଆଉ ଇନେ ବି ଦେଖ ସବୁନେ ୱାର୍ଣ୍ଣିଂ ଅଛେ, ମତଲବ ଯେତେ ଏରିଆ ଆମେ ଦେଖୁଛୁଁ ଜ୍ୟାଦା କରି ୱାର୍ଣ୍ଣିଂ ମଧ୍ୟ ଦିଆହେଇଛେ କି ଏଲିଫେଣ୍ଟ କ୍ରସିଂ। ସବୁନେ ଏନ୍ତା ଜଙ୍ଗଲ ଅଛି, ଇନ ହାତୀ ମାନେ ସବୁଆଡ଼େ ଆସୁଛି, ଏ ଟାଉନ ଭିତରେ ବି। ମୁଁ ତ ବୁଝି ନି ପାରିଲି ଭାଇ। अरसा हुआ खुद से भी ना कोई मेरा, याद से कर ले तू यारी, दिल ये कह रहा। जो आंखें। କାଲୀ ମାତା ଟେମ୍ପଲ ଅଛେ 500 ମିଟର ଗଲେ। କାଲୀ ମାତା ଦର୍ଶନ ଟିକେ କରିଦେମା ଆର୍ ପଲେଇ ଯିମା ଆଗକେ ଭାଇ। ତ ଭାଇ, ଏଇଟା ହେଲା କାଲୀ ମାତା ମନ୍ଦିର। ତ ଯୋଉ ପହଲା ଦର୍ଶନ କରିଦେମା, ଭଗବାନର ଆଶୀର୍ବାଦ ନେଇକରି ଆଗେ ବଢ଼ି ଚାଲମା ଆରୁ। କାଲୀ ମନ୍ଦିରକେ ପୂଜା କରି ଯାଇଥିନୁ, ଆଉ ଲେକିନ୍ କ୍ୟାମେରା ଆଲାଉ ନି ଥେ, ତ ଆମେ ଭିଡ଼ିଓ ନି ବନେଇ। ବାକି ଆମେ ଭାବୁଛୁଁ ଭାଇ, ଯଦି ଆମେ ବୁଲି କିନ୍ଦ୍ରି କରି ଯିମା କି ନି, ବେଲେ ବହୁତ ଟାଇମ୍ ଲାଗିଯିବା ଆମକେ କେଦାରନାଥ ଯିବାରେ। ଆଉ ଟାଇମ୍ ହେଇଯିବା ବର୍ଷା ମାସେ, ତ ବର୍ଷା ମାସେ ବହୁତ ରିସ୍କି ରହେସି ଆମର୍ କେଦାରନାଥଟା। ତ ଆମେ ଭାବୁଛୁଁ ଡାଇରେକ୍ଟ ସିଧା ରାସ୍ତା ନେମା ଆମେ, ଆଉ ବାରାଣସୀ କରି ଅଯୋଧ୍ୟା, ବାରାଣସୀ ଅଯୋଧ୍ୟା ଡାଇରେକ୍ଟ ପହଞ୍ଚି ଯିମା। କେଁ କରି ଅଯୋଧ୍ୟା ଏନୁ 777 କିଲୋମିଟର ଅଛେ, ତ ଆମକେ ଜ୍ୟାଦା ସେ ଜ୍ୟାଦା 5, 6, 7 ଦିନ ଭିତରେ ଆମେ ପହଞ୍ଚି ଯିମା। ହେନି କି ବାରାଣସୀରୁ ଅଯୋଧ୍ୟାକେ 7 ଦିନ ଲାଗ୍ବା ଆମକେ ପହଞ୍ଚିବାର୍ ଲାଗି। ସବସେ ଆସାନ ରୁଟ୍ ହେ ଭାଇ। ଆଉ କେଦାରନାଥକେ ଆମେ ଜଲ୍ଦି ପହଞ୍ଚି ପାରମା, ହେଲା। ତ ମୁଇଁ ହେନ୍ତା ଭାବୁଛେଁ, କେଁ କରି ଇହାଦେ ମୁଇଁ ମୋର୍ ଇ ପିଲାମାନକେ, ଭାଇମାନକେ ସବ୍ ଆନିଛେଁ, ଏଇଟା ମାନେ ମୋର୍ ରିସ୍କରେ ଅଛନ୍। ଆଉ କେତେବେଲେ କାଣା ହେବା ଭାଇ, କିଛି ଗ୍ୟାରେଣ୍ଟି ନି ନା ଭାଇ, ଏତେ, ହେ କି ନି? ଆମର୍ ଘରେ ବି ହରବଡ଼ି ହଉଛନ୍, ଜଲ୍ଦି ଆ, ଜଲ୍ଦି ଆ ବୋଲିକରି। ତ ଆମେ ଏନ୍ତା କରୁଛେଁ, ଡାଇରେକ୍ଟ ଯିମା ଇନୁ ବାରାଣସୀ, ରାଞ୍ଚି କରି, ଆଉ ସେନୁ ଅଯୋଧ୍ୟା ଦର୍ଶନ କର୍ମା, ଉତ୍ତରପ୍ରଦେଶ ପଲେଇ ଯିମା, ସେନେ ଦର୍ଶନ କରିଦେମା ଆମର୍ ଚିତ୍ରକୂଟ। ଚିତ୍ରକୂଟ ଗୁଟେ ବଢ଼ିଆ ଜାଗା ହେ ଭାଇ, ଯେନେ କି ରାମ ଭଗବାନ ବନବାସ କରିଥିଲେ, ସେ ଜାଗାଟା ଆମେ ବୁଲିଦେମା ଚିତ୍ରକୂଟ। ତାପରେ ସିଧା ପଲେଇ ଯିମା ଏନୁ କେଦାରନାଥ, ହେଲା। ତ ଏଇଟା ସବକନେ ବେଷ୍ଟ ରୁଟ୍ ହେ ଆମର୍ ଲାଗି, ଯାହା ଜଣା ପଡୁଛେ ଯେ ବହୁତ ଜଲ୍ଦି ଆଉ ବହୁତ ଇଜିରେ ପହଞ୍ଚି ଯିମା ଏନକେ। 8-10 କିଲୋମିଟର ଚାଲଲା ପରେ ଆମର ଇ ହାଲତ ହେଇଗଲା ଯେ ଚଢ଼େ ନସି ଭାଇ, ଢୁଲେ ତେଲ୍ ଢୁଲେ ତେଲ୍ ଯିବା ପଡୁଛେ। ଏଇଟା ବି ଏଇଟା ସ୍କୁଲ ପିଲାମାନେ ପଚରୁଛନ୍ କେନ ଯିଉଛ ବୋଲି। କେଲା ହାରିଗଲ କେଁ? ଇ ଶଳା 8-10 କିଲୋମିଟର ହାରି ଯିବ, କାଣା ପାରବ ତାଲି ହୋ କେଦାରନାଥ ଚଢ଼େଇ? ମହାନ ମୁସ୍କିଲ ହେ। ଚଲୋ ମାଡ଼ୋ ନା, ଲେଟ୍ ନି, ଆବ୍ ଟାଇମ୍ ନି ନା ଆଜି। ବହୁତ ଟାଇମ୍ ହେଲା, ଜଲ୍ଦି ଯୋ। ବାକି ୟାର ଏବେକା ସବକର୍ ସାଇକେଲ ନା ଏକଦମ ଖଟାରା ହେଇଗଲା ନା, ନି ଚାଲବାର ନା ଆରୁ। ତ ଏବେ ଟିକେ ଗ୍ୟାରେଜରେ ଆନବା ପଡ଼ିଛେ ଆମର୍ ସାଇକେଲକେ ଭାଇ। ସଜାବାର ଲୋକ ଏତେ ରେଡି। ବାକି ଦେଖ, ଏଇଟା ଗ୍ୟାରେଜ, ତାକର ଗ୍ୟାରେଜ, ଇଏ ବାବାର ଗ୍ୟାରେଜ ନିକେ ଆସୁଛନ୍। ଆଉ ସାଇକେଲ ଟି ସଜେଇ ଦମା ଏବେ। ସାଇକେଲ ମାନେ ସବକଟା ଖେଟରା ହେଇଗଲା ନାଇଁ ନିହାତି। ଗୋଟେ ଏଇଟା ଗୋଟେ ଆନ, ଆଉ ଲଗେଇ ଦିଅ। ହଁ ଦାଦା। ଏଇଟା, ଏଇଟା। ठीक। भैया, जूता पहना है, उसको देखना है। भैया। ऊपर करना है। जूता पहना है क्या? ये क्या? ଏମାନଙ୍କ ସିଟ୍ ଯେଟା ଅଛି, ଇନ ତିସି କେନ୍ତା ଚଲାସନ୍ ଯେ ବଡ଼ ମା। ये 14, 15। हाँ, 12, 13 लगेगा। ये। नहीं लगेगा ना? नहीं, ये तो हो जाएगा, ये भी करूँगा। ବଢ଼ିଆ ଯୁଗାଡ଼, ବଢ଼ିଆ ଯୁଗାଡ଼। ଚେନ୍ ମକେ ଦେଲେ ଟିକେ ହେବା, କଣ କାଁ ବାଜି ଆସିଛି ପୁରା। ସବକର୍ ଚେନ୍ ଦେଖ ଭାଇ, ଅଲ୍ ଟୋଟାଲ ଚେନ୍ ମାନେ ମୁର୍ଚା ଖାଇ ଦେଇଛି ପୁରା ମୁର୍ଚା। ଏଥିର୍ ଲାଗି ଆମେ ଯାଇ ନି ପାରୁଛୁ କେନ୍କେ। ପାନି ଲାଗି ତ, ବର୍ଷା ଲାଗି। ନିଜେ ମିସ୍ତ୍ରୀ ହେବା ପଡୁଛି ଭାଇ ଚେନ୍ରେ। ଚେନ୍ କେତେ ଟଙ୍କା ପଡ଼ସି କେଁ? ମୁଇଁ କେ ଜାନଛେ। ମୁଇଁ କେବେ ସାଜବାନି ସାଇକେଲକେ। ଜିନ୍ଦଗିରେ ଫାର୍ଷ୍ଟ ଟାଇମ୍। ମୁଇଁ ତ ଏଥି ମାରିଦେମି ଯା। ଖତମ୍ ଏକ ତାରିଖ। ଟିକେ ଟିକେ ଲାଗଲେ ହେଲା ୟାର। ଅଜୁ ଭାଇ ବହୁତ ଚେଷ୍ଟା କରିଛନ୍ ତାକର୍ ସାଇକେଲରୁ ଇଟା ବାହାର କରବାର୍ ଲାଗି ଡଣ୍ଡାକେ, ବଟ୍ କେତେ ବର୍ଷ ହେଲା ଏନ୍ତା ଅଛେ ହୋ, ମୁର୍ଚା ଖାଇଗଲା ନା ବୋଇଲେ ନି ବାହାରେ ଏବେ। ଇଟା ପହଲା ଖୋଲବ କି ନି? ଇଟା ଢିଲା କରବ ଏଟାକେ, ଓ ଢିଲା କଲ କେଁ? ଇଟା ଟିକେ ଟାଣବା ପଡ଼ବା ଏଟାକେ, ଇଟା ଟାଣବା ପଡ଼ବା। ନାଇଁ, ନାଇଁ ଖୋଲ ନା। ବେଶୀ ମେହନତ ନାଇଁ କର, ଟାଇମ୍ ଲାଗବା ଆମକେ। ଇଟା ପୁରା କି ଇଟାକେ ଟାଣବା ପଡ଼ବା। ଭାଇ, ତମେମାନେ ବହୁତ ଲୋକ କହେସ, ମୁଇଁ ଜାନିଛେଁ କମେଣ୍ଟରେ କି ଗିୟର ସାଇକେଲ ନି ନିଅ ଦାଦା, ଗିୟର ସାଇକେଲ ବହୁତ ପ୍ରୋବ୍ଲେମ୍ ଦେସି। ପ୍ରୋବ୍ଲେମ୍ ଦେସି ୟାର, ଲେକିନ୍ ସତେ କହେମି କେଁ, ଟ୍ରାଭେଲିଂ ଲାଗି ନା ଗିୟର ସାଇକେଲ ସବକନୁ ବେଷ୍ଟ ବାଲା ଲାଗ୍ସି। ବଡ଼ ବଡ଼ ଚଢ଼େନ ଅଛି, ଲୋ ଗିୟର କରିଦେଲ, ଆରାମ ସେ ଚଢ଼ି ପାରବ, ଗୋଡ଼ ହାତ ଦରଦ ନି ଦିଏ, ବୁଝଲ? ମେନ୍ ରିଜନଟେ ହେଟା ଗିୟର ସାଇକେଲର। ବାକି ଯଦି ତମେ ଟିକେ ଅଧେ ରିପେୟାରିଂ ଶିଖିଛ ନିଜେ, ଆଉ ସାମାନ ରଖିଛ, ନିଜେ ନିଜେ ଯଦି ରିପେୟାରିଂ କରି ପାରୁଛ ସାଇକେଲ ଲାଗି ନା, ସବସେ ବେଷ୍ଟ ହେ ଭାଇ ଗିୟର ସାଇକେଲ, ମଜା ନି କରବାର୍। ଇ ସାଇକେଲ ବେଶୀ ବହୁତ ହଇରାଣ ହବ, ବୁଝଲ? ଚଢ଼େଲ ମାନକେ ବହୁତ ହଇରାଣ ଲାଗ୍ସି, ଇ ସାଇକେଲ ଚଲାବାଟା ବହୁତ ହାର୍ଡ ହେଇଯାଏସି। ମୋର୍ କଥା ମାନ, ମୁଇଁ ଯେତେ ଦେଖୁଛେଁ ନା, ଇ ଲୋକ୍ ଡେଲି ସାଇକେଲିଂ କରବାର୍ ଲୋକ୍, ତାକର୍ ଗାଁରେ ନିଜେ ସାଇକେଲିଂ କରସନ୍, ସବୁଦିନ ସାଇକେଲ ବୁଲବାର୍ ଲୋକ୍, ଫିର୍ ବି ସବକନୁ ପଛେ ପଡ଼ି ଯାସନ୍। ବାକି ଯେ ମୋର୍ ସାଇକେଲ ନି ଅଛେ, ସବକନୁ ଆଗେ ରହେସି। କାଏଁଥିର୍ ଲାଗି ଭାଇ, ଇଥିର୍ ଯେନ୍ ସ୍ମୁଥନେସ୍ ଅଛେ ଭାଇ ଚଲାବାର୍ ଥି, ବୁଝଲ? ଆଉ ତମେ ଆଡ଼ଜଷ୍ଟ କରିପାରବ ସିଟ୍କେ ନିଜର ହିସାବେ। ତାପରେ କିନି ତମେ ଯେନ୍ ଲୋ ଗିୟର, କମ୍ ଗିୟର କରିକି ଯେନ୍ ଚଲେଇ ପାରବ, ପୁରା ସ୍ମୁଥ ଏକ୍ସପିରିଏନ୍ସ ଦେସି, ବଢ଼ିଆ ଲାଗ୍ସି ଚଲାବାର୍ ଲାଗି। ତ ତମେ ଗିୟର ସାଇକେଲ ଯଦି ଆନୁଛ ବେଲେ ବହୁତ ବଢ଼ିଆ ହେ। ବାକି ଏତ୍କି ଧ୍ୟାନ ରଖ, ଟିକେ ଟିକେ ରିପେୟାରିଂ ଶିଖି ପକାବ, ମୋର୍ ବାଗି ହେଲେ ବେଲେ ହଇରାଣ ହବ। ବାକି ଏତକ୍ ସାଇକେଲ ମତେ ହଇରାଣ ନି କରବା ତାହେଲେ କେନ୍ ନେବି। ଆଉ ଜଷ୍ଟ ହଲକା ଫୁଲକା ଟିକେ ଟିକେ ଦିକ୍କତ ଆସ୍ସି ମଝି ମଝିରେ ନା, ରିପେୟାରିଂ ଟିକେ ଟିକେ କରିଦେମା ଗଲା ବେଲକେ। ତେଲ୍ ଦେଇ ଦେଇଛେଁ, ତେଲ୍ ନି ଦେଇଛେ, ଖଡ଼ ଖାଡ଼ ଖଡ଼ ଖାଡ଼ ଆବାଜ ଆସିଥିଲା। ବାକି ଦେଖ, ଧୁଇଲ୍ ମେଲ୍ ପୁରା ଏଇଟା ମାନେ ସବୁ ଜମି ଗଲା ନା। ଏଇ ଜିନିଷଟା ମତେ ସାଇକେଲକେ ଟିକେ ରିପେୟାର କରବାର ଅଛେ। ଇନ ଟିକେ ଏଇଟା ଖପି ଗଲା ହେଲେ ଦିକ୍କତ ଅଛି, ତ ଏଇଟା ଖପବାର ଆଗରୁ ଟିକେ ରିପେୟାର କରବ। ଏଇଟା କି ଆମର ଚକ୍ରିକେ ଦେଖ, ପୁରା ଗିୟର ସେଟ୍ ହେବା ନା ଏଇଟା ଭାଇ, ସେଟ୍ ହେସି। ଏଇଟା ବଦଲାବା ଟିକେ ରେଟ୍ ପଡ଼ସି ଏଇଟା ଆରୁ। ଏଇଟା 800, 1000 ପଡ଼ସି, 2000 ପଡ଼ସି, 300ରୁ ଷ୍ଟାର୍ଟିଂରେ ମିଲି ଯାଏସି। ଚେନ୍ ମାନେ ବି 200, 250 ପଡ଼ସି ଏଇଟା ମାନେ। ତ ଏଇଟା ମାନେ ଟିକେ ରେଟ୍ ପଡ଼ସି, ହାଇ ପ୍ରାଇସ୍, ଲେକିନ୍ ଯେ ବଲ ଭାଇ ସ୍ମୁଥନେସ୍ ହେ ଚଲାବାର୍ ଲାଗି। ଆଉ ମୋର୍ ଯେନ୍ ଟାୟାର ଅଛେ, ଟାୟାର, ଏ ଟାୟାର ହେଲା ତମର ଟ୍ୟୁବଲେସ୍ ହେଲା, ଟ୍ୟୁବଲେସ୍ ଟାୟାର ହେ, ତ ବେଫିକର, ଯେନେ ପେଚିଂ ହେଲା କୁଚୁକ କୁଚୁକ, ଲେକିନ୍ ତାର ଏସେସରିଜଟେ ଘିନବା ପଡ଼ବା ୟାର, ଟୁଲ୍ ବୁଝଲ, ଟୁଲ୍ସଟେ ଘିନବା ପଡ଼ବା, ବେଶୀ କି ନା, ଆଉ କିଛି ନାଇଁ। ବାକି ବ୍ରେକ୍ର କଥା କହି ନି ପାରେ ଭାଇ, ଟପ୍ କ୍ଲାସ୍ ଲାଗ୍ସି। କେନ୍ତା ଡିସ୍କ ବ୍ରେକ୍, ଦୁଇ ଚକା ଅଛେ ଡିସ୍କ ବ୍ରେକ୍, ଆଗେ ଡିସ୍କ ବ୍ରେକ୍, ପଛେ ଡିସ୍କ ବ୍ରେକ୍, ତ ଡିସ୍କ ବ୍ରେକ୍ର ମତଲବ କ୍ୱାଲିଟି ତମେ ଜାନିଥିବ। ବାକି ସାଇକେଲ ବି ବହୁତ ବଢ଼ିଆ ହେ। ଇ ସାଇକେଲ ବି କିନି ଯେନ୍ ଖରାପ ହେଲେ ବି ଆରାମ ସେ ସାଜି ପାରବ, ନୋ ଟେନସନ୍। ସବୁନେ ଦୁକାନ ଆଭେଲେବଲ୍ ଥିସି, ୟା ଫିର୍ ଯେନ୍ ଗ୍ୟାରେଜରେ ବି ସଜେଇ ଦେବେ। ଏଟା ଗୋଟେ ଏଥିର୍ ଖାସ୍ ଖାସିୟତ ହେ, ଆଉ କିଛି ନି ଭାଇ। ବହୁତ ବଢ଼ିଆ ସାଇକେଲ। ଆଉ ଇ ସାଇକେଲ ଗୁଟେ ଯେ ସାଲୋ ସାଲ ଚଲବା, 20-25 ବର୍ଷ ହେଲେ ବି କେବେ ଖରାପ ନି ହୁଏ। ଇଟା ଟିକେ ପେନ୍ ପଲେ ଭାଇ ମୁର୍ଚା ଚରି କରି ଛିଡ଼ି ପୁଡ଼ି ଯିବା, ଇଟା ଏଟା ନୁକସାନ ହେଲା। ଇମାନଙ୍କର ସାଇକେଲ ଦେଖ, କେତେ ବର୍ଷ ହେଲା ତମର ସାଇକେଲକେ ଅଜୁ? ମୋରଟା ହେଇଯିବାନ, ମାନେ। ଫିର୍ ବି? 7-8। 7-8 ବର୍ଷ ସାଇକେଲ ହେଲା ନା। ହେ ସାଇକେଲକେ ନି ହେଲେ ବି ମୋର୍ ହିସାବେ 15 ବର୍ଷ ହେଇଥିବା ନା। କେତେ ହେଲା ହୋ? 20 ବର୍ଷ। 20 ବର୍ଷ? ଦେଖ ଭାଇ, କାଁ ବୋଲମି ଆଉ, 20 ବର୍ଷ ହେଇଗଲା ସାଇକେଲକେ, ଏତ ମତଲବ ଘୋଡ଼ା ବେରେ ସେ, କାଁ ବୋଲଛ? ଖାଲି ସଜା ହଉଛେ ଖାଲି। ଖାଲି ମେଣ୍ଟେନାନ୍ସ ଲାଗୁଛେ ଭଲ ଟିକେ ଟିକେ ନି କେଁ? ବେଷ୍ଟ। ଆଉ ଇ ସାଇକେଲ ଦେଖ, 2-3 ବରଷ ନି ତ ଘେଙ୍ଗଡ଼େ ଗଲାନ। ଇଟା ହେଲା ସାଇକେଲର କ୍ୱାଲିଟି। ମତେ ତ ହସି ଲାଗୁଛେ ରାଇଡରକେ ଦେଖି। କେନ୍କେ ଯାଉଛ ତମେ? ରେସିଂରେ ଯାଉଛ କେଁ? ଚଷମାଟେ ପିନ୍ଧିଦେଲେ, ଟୋପି ଗୁଟେ ଲଗେଇଦେଲେ। ଖରା କରୁଛେ ଫେର୍, କାଁ କରବ? ଖରା କରୁଛେ। ଏଦି କାଣା ଅଟକାବା ତମର ମୁଡକେ ହୋ? ହଉ ତ ବାଲ୍ ବାହାରୁଛେ ବଡ଼ାକେ। ସେଫ୍ଟି ଲାଗି ଇଟା। ଏଟା କ୍ୟା ସେଫ୍ଟି ହେବା ଏଥିନେ? କେତେବେଲେ ଖରା କରବାର, କେତେବେଲେ ପଡ଼ି ପୁଡ଼ା ଗଲେ। କିଛି କାମ ନି ଦିଏ ହେଲମେଟ। ଏ ଦେଖ, ଦେଖ, ଏକ ମିନିଟ। ଟାକ୍, ଚିଉଛେ କି ନି ଚିଆବାର, ଦେଖ। ଚିଉଛେ ଯେ, କେନ୍ତା ସେ? କମ୍ ବିଟ୍ ସେଫ୍ଟି ଲାଗବା ନା। ହଁ, ଏନ୍ତା ବଲ, ଠିକ୍, ଠିକ୍। ହାଫ୍ ସେଫ୍ଟି ବଲ। Half safety. ଠିକ୍, ଠିକ୍। ଆର୍ ଚଷମା ଯେନ୍ତା ମୁହଁ ଲାଗି। ମୁହଁ ଲାଗି। ଚେହେରା ଲାଗି, ଚେହେରା ଲାଗି। ଚେହେରା ଲାଗି ବଲ, କଲା ନି ପଡ଼େ ବୋଲି ବଲ। ମୁଁ କମ୍ କଲା ନାଇଁ ଭାଇ। ତମର ଏବେ ତକ୍ ଆମେ ନାସ୍ତା ବି ନି କରିଥିଲି, ଗୁଟେ 5 ଟଙ୍କିଆ ବିସ୍କୁଟ ଖାଇଥିନୁ, ଆର୍ ଖାନା ଖାଇବାର ଟାଇମ୍ ବି ହେଇଗଲା ନା। ଇ ଚକ୍କରେ କାମ ଲେଟ୍ ଚକ୍କରେ ନି ଆମେ ସବୁଦିନ ଶୁଖି ଯିମୁ ଭାଇ, ନା ନି ଜାଦା କରି ଭୋକ୍ ଇଆଦେ ତ ବଢ଼ଲାନେ। କେନ ହୋଟେଲ ଉଟାଲ ଦେଖ ହୋ, ଢାବା ଢୁବି ଜାଣା ବି ଖେଇ ଖୁଆ ଦେମା। ଆଗରେ ଯେନ୍ ଗୋଟେ ଦେଖୁନ୍ ଢାବା ଢୁବି ଗୋଟେ ହେଲା ବେଲେ ଖେଇ ଖୁଆ ଦେମା ଆର୍ ପଲାମୁ ଭାଇ। ଭୁକେ ସୁସେ ଆଉ ତାକତ ନାଇଁ ଲାଗନା ଭାଇ। ତ ଜାଗାଟେ ଦେଖିନ, ବିସ୍କୁଟ ଜାଣା ଏବେ ଚା ବିସ୍କୁଟ ମିଲୁଛେ। ତ ଟିକେ ଖେଇଦମା ଆର୍ ଆଗକେ ବଢ଼ି ପାରମା ବୋଲଛେ। ଇ ତିନ୍ ଜଣ କେବେ ନି ଖାଇବାର ବୋଲଛେ ଏଟାକେ ଭାବ। ପେଟି ବାଟା ହୋ। କେବେ ନି ଖାଇছি ଲାଇଫରେ? ମୁଇଁ କେବେ ନି ଖାଇଛି। ହଁ ହୋ। ତମେ ବି ହୋ। ବାଃ, ବାଃ, ଉଲ୍ଟା ଦେଉଛ କାଁ ବୋଲଛେ? ତିନିଟା, ତିନିଟା। କେବେ ନି ଖାଇଦେଇ ପରେ ଏଟା। କାଣା ଖାଇଲ ସେ ତମେ? ଏ ଭଗବାନ। ମିଠା ଲାଗୁଛେ, ସିଟା ଲାଗୁଛେ, କିଛି ଜଣା ନାଇଁ ଯିବା। ଭଲ ଲାଗୁଛେ। ବାକି ଭଲ ଲାଗୁଛେ। तू समझा? हाँ। नहीं, तू समझा नहीं। ଭାଇ, ଇନର୍ ଦହି ମାନେ ବହୁତ ଟେଷ୍ଟି ବନୁଛେ ୟାର, ଓଡ଼ିଶାର ବି। ୱାଓ, ମତଲବ ଟପ୍ କ୍ଲାସ୍ ଭାଇ। ବାକି ଗାଇସ୍, ଆମେ ଭାବୁଛୁ ଆଜି ଖାନା ବନାମା ନିଜେ ନିଜେ, ତ ସବୁ ସାମାନ ଘିନି ପକେଇଛୁ ନା। ଇଟା କାଣା? ଆଲୁ, ପିଆଜ ସବୁ ଘିନି ପକେଇଛୁ ନା? ଇଟା, ହଁ, ଦାଏଲ, ଇଟା ଚାଉଲ। ଟିକେ ରାନ୍ଧଲେ କାଣା କି ମଜା ବି ଆଇବା ରାନ୍ଧବା ନି ହୋ। ଭଲ୍ ବି ଲାଗ୍ବା, ନିଜେ ରାନ୍ଧି ଖାଇଲେ ଗୁଟେ ଅଲଗା ମଜା। ଆଉ ଗୁଟେ ଦୁଇଟା ପିଲା ମତେ କମେଣ୍ଟ କରିଥିଲେ କି ଭାଇ, ତମେ ବସ୍ ଥି ଯାଉଛ, ଖର୍ଚ୍ଚା କମ୍ ହେବା, ସାଇକେଲ ଥି ଚଲ, ଆଲତୁ ଫାଲତୁ କମେଣ୍ଟ ମାନେ। ତ ଭାଇ ଶୁନ୍, ବତଉଛେଁ, ଆମର୍ ଏତ୍କି ପଇସା ବି ନା କି ଆମେ ବସ୍ରେ ଯିମା। ଆଉ ବସ୍ରେ ଗଲେ ନା ଆମର୍ ଚେହେରା ହାଲତ ଏନ୍ତା ନି ହେତା। ଆମର୍ ଚେହେରା ତୁଇ ନିଜେ ଦେଖ, ଆମର୍ ଚେହେରାକେ ନିଜେ ଦେଖ ଭାଇ, ତୁଇ ଆର୍ କହେବୁ। ଆମେ ବସ୍ରେ ଗଲେ ନା ଆରାମସେ ଖାଏତୁଁ ପିତୁଁ ଶୁଇକରି ଯାଏତୁଁ, ହେଲା। ଆଉ ଗୁଟେ କଥା, ମୁଇଁ ଥିଲି 70 କେଜି, ଆଉ ଯଦି ମୁଇଁ ବସ୍ରେ ଯାଉଥିଲେ ଏନ୍ତା ନି ଥିତି। କେତେ କେଜି ଗଲି ଜାଣିଛୁ? 55 କେଜି ଅଛେଁ ଏବେ ମୁଇଁ, 70 କେଜିରୁ। ମତଲବ ଏକ ଦିନରେ 1 କେଜି ଶୁଖଲା ବାଏ ଶୁଖୁଛେଁ ମୁଇଁ। ମୋର୍ ଚେହେରା ଗତି ମୂର୍ତ୍ତି ଦେଖ, କେତେ କଲା ହେଇଗଲି ନା ମୁଇଁ, ଆଉ କେତେ ଶୁଖିଗଲି ନା ଯେ। ମତେ ନିଜକେ ଦେଖିଲେ ବାଧୁଛେ ଭାଇ, କି ମୁଇଁ କେନ୍ତା ଥିନି ଆଉ କେନ୍ତା ଦିଶୁଛେଁ ଏବେ। ଶୁଖି ଶୁଖାରେ ଏକଦମ ଖେଡ଼ମଡ଼ା ବାଗିର୍ ଦିଶିଗଲି ନା। ମୋର୍ ପେଟ୍ ଯେନ୍ ଥିଲା ଏଡ଼େ ବଡ଼ଟା ନି ଗାୟବ ହେଇଗଲା। ଏଇ ଜିନିଷଟା ଦେଖିଲେ ଖୁସ୍ ଲାଗ୍ସି କି ହଁ, ଟିକେ ମୁଇଁ ଶୁଖିଛେଁ। ବାକି ଦୁଃଖ ଲାଗ୍ସି ଚେହେରାକେ ଦେଖିଲେ କି ଶଲା କେନ୍ତା ଦିଶିଗଲି ନା ମୁଇଁ ଭାଇ। ବଟ୍ କାଣା କର୍ମା ଭାଇ, କହେବାର୍ ଲୋକ୍ ତ କହେବେ ଏକା। ନିଜର୍ ମେହନତ ନିଜେ ଜାନ୍ମା, ଆର୍ ଭଗବାନ ଜାନବେ। ବାକି ଲୋକ୍ କହେବାର୍ ଲୋକ୍ କହେବେ, ଯେନ୍ ଜାଣା କହୁ, କିଛି ଫରକ୍ ନି ପଡ଼େ ହେନ୍ତା ବି ଆମକେ। କିଆଁ ନିଜର୍ ମେହନତ ଆମେ କାଣା କରୁଛୁଁ ଆମେ ଜାନୁଛୁଁ ଭାଇ, କେନ୍ ହାଲତରେ ଯାଉଛୁଁ। ଆଉ ଏତେ ହାଲତରେ ଯିକରି ବି ଆମେ ଫୁଲ୍ ଖୁସ୍ ଅଛୁଁ। କାଏଁଥିଲେ ଆମେ କେଦାରନାଥ ଧାମ ଯାଉଛୁଁ, ଆମର୍ ଡ୍ରିମ୍ ପୁରା କରବାର୍ ଲାଗି ଆମେ ଯାଉଛୁଁ, ବୁଝଲ? ଆମର୍ ସପନା ପୁରା କରବାର୍ ଲାଗି ଆମେ ଶୁଇ ବି ନି ପାରବାର୍ ଭଲ୍ କରି। ବାକି ମାନବାକେ ପଡ଼ବା ୟାର, ଏ ଉତ୍ତରାଖଣ୍ଡରେ ଯେନ୍ ହିସାବେ ଚଢ଼ାନ୍ ମାନେ ଅଛେ ନା, ଫେଁ ଫେଁ ହେଇଯାସି ରେ ଛନକେ। ଜଙ୍ଗଲ କେ ଜଙ୍ଗଲ, ଏରେ ଚଢ଼ାନ୍ ଅଛେ ଏଟା ନା, ଗୋଡ଼ ହାତ ଦୁଖି ଯାସି। क्या ही बोले भैया। ବାକି ଏନ୍ତା ଜାଗାରେ କ୍ୟାମ୍ପିଂ କଲେ ମଜା ଆସତା ୟାର। ଦେଖ, ମଶାନ ପଦା ବି ଅଛେ, ଘର ବି ଅଛେ, ହରଡ଼ ଟାଇପର, ହେଲା। ହେ କି ନି, ବଢ଼ିଆ ଅଛେ କି ନି? ଏ ପାଖେ ମୁଇଁ ଟେଣ୍ଟ ଗାଡ଼ିଥି, ଏ ପାଖେ ଦେଖ, ଏଇ ଜାଗାରେ। ଆଉ କ୍ୟାମ୍ପିଂ କରନ୍ତି, ନାଇଟ୍ କ୍ୟାମ୍ପିଂ, ସୋଲୋ ଏଟା ବି ମଜା ଲାଗତା। ଆମର୍ ଏରିଆରେ ଏନ୍ତା ନି ନା ୟାର, ଏନ୍ତା ହରଡ଼ ଲୋକେସନ୍। ଲେକିନ୍ ଆଜି ଝାରଖଣ୍ଡରେ ଗଜବ ଜିନିଷ ଦେଖମା ମିଲଲା ଭାଇ, ଗୁଟେ ବୋଲେରୋ ନି ହେଲେ ବି କି ନି, ଉପରେ ଦେଖ, 10-15 ଲୋକ୍ ଉପରେ ବସଛନ୍, ଭିତରେ 15-20 ଜଣ, ମତଲବ 30 ଲୋକ୍ ଟୋଟାଲ ହେଇପାରିଲା ଗାଡ଼ି। ଦେଖ, ଦେଖ ଭାଇ, ଇନୁ ରୋଡ ବନବା ଏଟା, ହେଲା, ଏଟା ମେନ୍ ରୋଡ ରାଞ୍ଚି ଲାଗି, ଇନୁ ରୋଡ ବନବା କଥା, ପଥର ଫଟା ହଉଛେ, ଦେଖ, ଏ ବ୍ରିଜ ଏଟା, ଏ ବ୍ରିଜରେ ଏନ୍ତା ରୋଡ ବନବା, ଡାଇରେକ୍ଟ ରୋଡ ଏଟା। ପଥର ଫଟଉଛନ୍ କେନ୍ତା ଭାଇ, ନା ଦେଖିନି ପାଗଲ ନି, କେତେ ପଥର ଫଟଉଛନ୍ ଖାଲି ରୋଡ ବନବାର୍ ଲାଗି। ବାକି ଭାଇ, ଏବେ ବର୍ଷା ହେଇଗଲା, ତ ଆମେ ସାଇକେଲ ଭିତରେ ଆର୍ ଭରି ଦେଇଛୁଁ। ଆଉ ବାହାରେ ଦେଖ କେନ୍ତା ବର୍ଷା ହଉଛେ, ଦେଖ ଏବେ। ଜଷ୍ଟ ବର୍ଷା ଶୁରୁ ହେଇଗଲା ଏଟା, ହେଲା। ସବୁ ମୁନା ମୁନା ଭିଜି ଯିବା ଆଜିକା। ଭାଇ, ବହୁତ ଗରମ ତ ଗରମ ଲାଗୁଲା, ଫେର୍ ବର୍ଷା ହେଇଯିବା, ଥଣ୍ଡା ହେଇଗଲା ନା। ତ ଇନୁ ରେନକୋଟ୍ ପିନ୍ଧି ଯିମା, ଆର୍ ମୋବାଇଲ ୟୁଜ୍ ନି କରିବ ନା ଭାଇ। ମୋବାଇଲକେ ଭରମି, କାଏଁ ଭିଜଲେ କି ନି ଚାର୍ଜ ନି ହୁଏ, ମୋର ପ୍ରୋବ୍ଲେମ୍ ହଉଛେ, ବୁଝଲ। ଏକ ତ ଚାର୍ଜ ପଛେ ମେରେ ବି 3-4 ଘଣ୍ଟା ଲାଗୁଛେ ଚାର୍ଜ କରବାକେ ଯେ। ତ ଆମେ କଣ୍ଟିନ୍ୟୁ ଯିମା, ରାଞ୍ଚିକେ ଯିବାର ଅଛେ। କେନ୍ ଗୋଟେ ଆମେ ରାନ୍ଧା ବଢ଼ା ବି କରବା ପଡ଼ବା, ଆର୍ 10 କିଲୋମିଟର ଚଲିକିନା ରନ୍ଧା ବଢ଼ା କର୍ମା, 3, 3:30 ଆଡ଼େ ରାନ୍ଧଲେ ବି ଚଲବା ଆମକେ ଭାଇ। ତ ଭଲ୍ ସୁବିଧା ଗୋଟେ ଦେଖୁଁ, ଆରାମସେ ରାନ୍ଧମା। ବାକି ଚାଲ, ମୁଇଁ ଯେତେବେଲେ ତ ବର୍ଷା ଛାଡ଼ବା, କ୍ୟାମେରା ଅଫ୍ କରୁଛେଁ। 2000 years later. ତ ଗାଇସ୍, ଫାଇନାଲି ଆମେ ଇନକେ ପହଞ୍ଚି ଗନୁ। ଇହାଦେ ପାଏନ୍ ଛାଡ଼ଲା ଭାଇ। ବାଟେ ଯେନ୍ ଧୁରକୁଡ଼ା ବର୍ଷା ହେଲା, କାଣା କହେମି ତମକେ କହ, ବହୁତ ବର୍ଷା ହେଲା, ହେଲା। ଇହାଦେ 5-6 କିଲୋମିଟର ହେଲା, ଟିକେ ଟିକେ ଭୁରି ଭୁରି କରିଥିଲା। ଏବେ ବିଲକୁଲ ନି ହେବାର ଏ ଏରିଆରେ, ଏ ଏରିଆରେ ଭୁରି ଗୁଟେ ନି ପଡ଼ବାର ଦେଖ, ହେଲା। ବାକି ପାଏନ୍ ବର୍ଷିବା, ଏହା ଧୀରେ ଧୀରେ ଆଏବା ଇଆଡ଼କେ, ହେଲା। ଯୋଉ ହେନ୍ତା ହେଲେ ବାହାରି ଜଲ୍ଦି ଯାଉ। ଆର୍ ଆର୍ କେତେ ଥିବା ଏନୁ? 30 କିଲୋମିଟର ଯାଏ ଥିବା ରାଞ୍ଚି। ଆମେ ପଲେଇ ଆନୁ ନା ଭାଇ, ନିହେଲେ ବି 60-65 ଉପରେ ଆନୁ ନା, 30 ବାଇ ଥିବା। ଆର୍ ଟାଇମ୍ କେତେ ହେଲା ଦେଖି ଦଉଛେଁ, ଟାଇମ୍ ହେଲା 5 ବାଜିକରି 1 ମିନିଟ୍ ହେଇଛେ ଏବେ ଟାଇମ୍ ହେଲା। ଆଉ ତମେ ବିଶ୍ୱାସ ନି କର, ଭଗବାନ କସମ କହୁଛେଁ ମୁଇଁ, ଆମେ ସକାଲୁ ନାସ୍ତା ଖାଲି ବିସ୍କୁଟ ପ୍ୟାକେଟ୍ ଖାଇଥିନୁ, ତାପରେ ଦୁକାନେ ଆନୁ, ଏନ ଦହି ପ୍ୟାକେଟ୍ ପିଇନୁ, ତାପରେ ସେର୍ ଅଲରେଡ଼ି ଖାଇନୁ। ତାର୍ ଆମେ ଜାଦା କିଛି ବି ନି ଖାଇବା ଦେଲେ, ଭଗବାନ କସମ କହୁଛେଁ, ପୁରା ବିଲକୁଲ ନି ଖାଇବା ଦେଲେ। ଆକ୍ଚୁଆଲି କାଣା ହଉଛେ ଭାଇ, ଆଜି ଆମେ ନା ପୁରା ଭଲ୍ ଜାଗାଟେ ନଉଛୁ, ଯେନ୍ ରାନ୍ଧି କରି ଖାଏମା, ରାନ୍ଧି ଖାଏମା, ବଟ୍ ପୁରା ଜାଗାରେ କେନ୍ ବି ଆମକେ ଜାଗାଟେ ନି ମିଲଲା, ଯେନ୍ ରାନ୍ଧି ଖାଏମୁ ଆମେ। ହଁ, ଆର୍ ପାଏନ୍ ବର୍ଷା ଏନ୍ତା ହଉଛେ ନା କି ଆମର୍ କେନ୍ ଜାଗା ଏକା ନି ମିଲୁଛେ ଆମେ ରାନ୍ଧି ଖାଏମୁ ବୋଲିକରି। ଆର୍ ଟାଇମ୍ ଦେଖତେ ଦେଖତେ ପଲେଇଗଲା, ମୋବାଇଲ ବି ଆମେ ମୁନାଥି ଭରି ଦେଇଥିନୁ, କେତେଲେ ବର୍ଷା ହଉଥିଲା ତ ମୋବାଇଲକେ ବାହାର ନି କରି ପାରଥି। ଏବେ ଯାଇକରି କେନ୍ ଗୋଟେ ରାନ୍ଧମା ଆର୍ ଖାଏମା, ବଟ୍ ଭୋକ୍ ଜଣା ନି ପଡ଼ି ଆଜି, ସତ୍ କେଁ ବେଲେ ନି ହୋ। ଆଜ୍ ଭୋକ୍ ଜଣା ନି କରୁଛେ, ଇହାଦେ କରୁଛେ ଭୋକ୍, ବାକି ଏତ୍କି ବେଲେ ଜଣା ନି ପଡ଼ି। ଜୋସ୍ରେ ମାଡୁଛୁଁ ଆମେ ଭାଇ, ଚେହେରା ଚୁରି ଶୁଖି ଡାଉନ୍ ହେଇଗଲା ନା। କେଦାରନାଥ ଯାଇଥିଲେ ଆମେ ସତ୍ କହେବାକେ ଗଲେ, ଆମେ ପୁରା ହରବଡ଼ିରେ ଅଛୁ ଭାଇ, ଯିବାର ଅଛେ ଯେନ୍ତା ବି। ଏట్లా ସର୍ଟକଟ୍ ମାରୁଛୁଁ, କେନ୍ତା କରି ଆମେ 20-25 ଦିନ ଭିତରେ ପହଞ୍ଚି ଯିମୁ, ଆରୁ 20-25 ଦିନ ଭିତରେ। ହଁ, ଆକ୍ଚୁଆଲି ଆମେ ଡରେଇ ଦଉଛନ୍ ଆମକେ କି ବହୁତ ଲୋକ୍ ଡରଉଛନ୍ କି ବର୍ଷା ହେଲେ ଏନ୍ତା ହେସି, ସେନ୍ତା ହେସି, ତ ଜଲ୍ଦି ଜଲ୍ଦି ଯାଅ ବୋଲୁଛନ୍, ତ ଜଲ୍ଦି ଜଲ୍ଦି ବି ଚେଷ୍ଟା କରୁଛୁଁ ବସ୍ ଏତ୍କି। ଭାଇ, କାଫି ଡେଞ୍ଜରସ୍। ଇହାଦେ ଭୋକ୍ ଫିଲ୍ ହଉଛେ ୟାର। ବର୍ଷା ଲାଗି ଭିଜୁଥିନି, ଭୋକ୍ ଫିଲ୍ ନି ହେଇ। ହେଲା, ଇହାଦେ ଭୋକ୍ ଲାଗୁଛେ। ଲେକିନ୍ ରୋଡ ଯେନ୍ତା ଘୁମେ ଘୁମା କରି ବନେଇଛନ୍ ନି କେଁ, ଇତରା ନୁ ସେତରା। ଖତରନାକ ଭାଇ। ରାଞ୍ଚି କେନ୍ ଆଡ଼େ ଯିବା? ପାଟନା ଇଆଡ଼କେ। ଆମେ ରାସ୍ତାରେ ଯାଉଥିନୁ ଆକ୍ଚୁଆଲି, ଆଉ ସାର୍ ମିଲଲେ। ସାର୍ ଆକ୍ଚୁଆଲି ପୋଲିସରେ ଅଛନ୍। ଆଉ ମ୍ୟାମ୍, ତ ଏଟା ଆମକୁ ହେଲ୍ପ କରିଛନ୍। Thank you so much, sir. ଆଚ୍ଛା, ଆଚ୍ଛା, ହଁ, ହଁ। ଆଚ୍ଛା, ଓହୋ। ତ ମ୍ୟାମ୍ ଅଛନ୍ ପୋଲିସରେ, ଆଉ ମ୍ୟାମ୍ କହୁଛନ୍ କି ନ ଡରବା ନି ନା, ଆମେ ଅଛୁଁ, ତ ଇନ ଯେନେ ବି ରହିପାର ବୋଲଛନ୍। Thank you so much ଏଥିର୍ ଲାଗି ସାର୍। ତ ଭଲ୍ ଲାଗଲା ଆଜି ଶୁନିକରି କି ଆମେ ମତଲବ ବେଫିକର ରହିପାରମା ଆଜିକା ଯେନ ବି। ବାକି ସାର୍ କେଟା ଭିଡ଼ିଓ ଅନ୍ କରିଛନ୍, बाकी आपको समझ में नहीं आया लेकिन थोड़ा सा उड़िया में है ना। और ऐसा है ना, हाँ। पहले तो उड़िया भी हम 70% समझते थे, अभी तो छोड़ दिए। अभी ना बांग्ला ये सब पूरा, उड़िया पूरा ही समझ बांग्ला समझते हैं यहाँ से? हाँ, यहाँ पे कोलकाता पास ही होगा ना, इसीलिए। ହଁ, ଦେଖଲ ଭାଇ, ଯା ସାର୍, ମତଲବ ଯେନ୍ ମ୍ୟାମ୍ଟା ଥିଲେ, ସେ ଥିଲେ ପୋଲିସରେ, ତ କହିଲେ କି ଆଜି ଇନ ମତଲବ ତମେ ରହିଯାଅ, ବେଫିକର ରହ, ଯେନ ରହ, ଆମେ ପୋଲିସରେ ଅଛୁଁ, ଟେନସନ୍ ନି ନିଅ। ଆଉ କିଛି ବି ଦିକ୍କତ ହେଲା ତ ମତେ ଫୋନ୍ କର, ନମ୍ବର ଦେଇ ଦେଇଛନ୍। ଆଉ ରାମ ମନ୍ଦିରରେ ପୁରା ରହବାର ସୁବିଧା ଅଛେ ବୋଇଲେ। ଆଉ ମେନ୍ ଜିନିଷ ହେଲା ଭାଇ କି ହେନ ଭଣ୍ଡାରା ବି ହେସି ରାତିରେ, ତ ଆମକେ ଖାନା ବନାବା ନି ପଡ଼େ ଆଜିକା। ଆଉ ବହୁତ ବହୁତ ଧନ୍ୟବାଦ ସାର୍କେ ଭାଇ, ଏତେ ଆମର ହେଲ୍ପ କଲେ। ORS ବି ମଗେଇଦେଲି, ଡିହାଇଡ୍ରେସନ୍ ନି ହୋ ବୋଇଲେ। ଆଉ ପାଏନ୍ ବୋତଲ ଆନିଦେଇଛନ୍। ତ ଗାଇସ୍, ଆମେ ଭାବୁଥିନୁ ଖାନା ପିନା ବନାମା, ସବୁ ଘିନି ଆନିଥିନୁ, ଲେକିନ୍ ଟାଇମ୍ ହେଇଗଲା ନା ଭାଇ, ଦେଖତେ ଦେଖତେ 5:30, 6 ବାଜିଗଲା। ଏବେ ରାନ୍ଧିକରା କାଣା ଖାଇମୁ ତେଲେ ଭାଇ? ତ ଭାବୁଛୁ ଗୋଟେ ସମୋସା ଦୁକାନ ମିଲିଛି ଏତେ, ସମୋସା ଖାଇଦମା ଏବେକା, ଆଉ ଭୋଗ ମିଲବା ନି ହେ। ଯେନ୍ ରାମ ମନ୍ଦିରକେ ଆମେ ଯିମା ଯେ, ସେନ ପରେ 7 ବଜେନୁ ଭୋଗ ମିଲସି। ତ ଆମେ ଯଦି ଏବେ ରାନ୍ଧି ବସା ହେଲେ 7-8 ଘଣ୍ଟା ବାଦ ଯିବା। ତ ଆମେ କେନ୍ ରାନ୍ଧମା ତାହେଲେ? ସେନ ଯାଇକରି ଭୋଗ ଏକା ଖାଇମା, ଭଲ୍ ଲାଗ୍ବା? ପହଲା ନାସ୍ତା କରିନୁ ଟିକେ ପେଟ୍ ଭରବାର୍ ଲାଗି, ଫେର୍ ସନ୍ଧ୍ୟାରେ ଭୋଗ ଖାଇଦେମା ନା ଯିକିନା, ନି କାଁ ହୋ? ଚାର୍ ପାଞ୍ଚଟା ଲେଖା ସମୋସା ଖାଇଦେଲେ ତ ପେଟ୍ ଭରିଯିବା ଇହାଦେ ହୋ, କାଁ ବୋଲଛ? ହଁ। ହଁ? ହେଇଯିବା। ଆମେ ବେଡ଼ାରେ ଆମେ ଗୁଟେ ନା କେନ ଆମେ ଜରି ପାଲ୍ଟି ଘିନୁ, ଯେନ ବି ରାନ୍ଧି ପାରମା ଆମେ ବର୍ଷା ହେଲେ, ବୁଝିଲ? ନାଇଁଲେ ଏନ୍ତା ପସ୍ତଉଥିମୁ ନା ଆମେ। ଆଜି କାଲକେ ଘିନମା ନା ହେଲା ଗୁଟେ। ବିଶ୍ୱାସ ନାଇଁ କର, ଏଇଟା ଫୁଲ୍ ଥିଲା, ଫେର୍ ଥରେ ଦେଲେ ନା ମିର୍ଚା। ଯେନ୍ତା ଦେଖ, କେନ୍ତା ଖାଏସନ୍ ଦେଖବ। ଦେଖ, ଗୁଲା ଗୁଲା ମିର୍ଚା। ଗୁଲା ଗୁଲା କିଣି ଦେବା ଲୋକ୍। ଆରେ କେ ଦେଖ, ଇମନ୍ ଦେଖ। ନୁନ୍ ସାନି ସାନି ମିର୍ଚା ଖାଅ। ବିଲକୁଲ ରାଗ ନି ଲାଗ୍ବା ତୁମକେ। ଆମେ ଘେସରି ଯୁଉଛୁଁ। ଏ ଦେଖ, ଗୁଲା ଗୁଲା। ଏନ୍ତା ନି ଖାଅ, ଦୁକାନ ବାଲାକେ ବୁଡ଼ାବାରେ ଯାଇକିନା। ବିଜନେସ୍ କରବେ ମାନେ। ହଏ, ହୁଡ଼ବେ ଲୋକ୍ ତୁମକେ। ଫେର୍ ପଠେଇଛନ୍ ମିର୍ଚା ରେ ମା। ମଣିଷ ହେ କାଣା ତମେ ଆକ୍ଚୁଆଲି କହ ତମେ ଦୁଇ ଜଣ। भाई, इतना मिर्ची कौन खाता है यार? पैसा लेना है इन लोगों से। हाँ, बहुत महंगा है, वही तो बोल रहा हूँ, पैसा लेना है इन लोगों से। 100 रुपया केजी भाई। ଫେର୍ ଏତ୍କି ମିର୍ଚା ଦେଖ, ମରି ବାଟେ ଭାଇ। ଏତ୍କି ସରେଇ ଦେବ ହୋ। ଏକଲା ଖାଇବି। ମୋର୍ ଲାଇଫରେ ଏତେ ପୁରା ଭାଇ ନି ଖାଇବା, ପାଏ ଖାଇଦେଲି ନା ଭାଇ ମିର୍ଚା। ଇଏ ବୁଆ ଅନ୍ଧାର ହେଇଗଲା ଦେଖ। ଇହାଦେ କିନା ରାଞ୍ଚିର କେତେ ଅଛେ ଭାଇ? ଇନ 2-3 କିଲୋମିଟର ବୋଲୁଥିଲେ ସେମାନେ ଯେ। କେତେ ଦୂର ଏଇଟା ରାଞ୍ଚି 15 କିଲୋମିଟର ହେଇତାର ଏଇଟା। ତ ଗାଇସ୍ ଦେଖ, ଜଷ୍ଟ ଟିକେ ଦୂର ଆଗକେ ବଢ଼ିଆ କା ଥିନୁ କି ଫେର୍ ହେଇଗଲା ବର୍ଷା। ଆଉ ଆମକେ ଫେର୍ ତ ରେନିକୋଟ୍ ପିନ୍ଧବା ପଡ଼ଲା। ଏବେ ଯେନ୍‌କେ ଯିମୁ ନି, ଆମେ ଭାବୁଥିନୁ 2-3 କିଲୋମିଟର ରାମ ମନ୍ଦିର ଅଛେ, ଫେର୍ ପଚରଉଛୁ ନି ଭାଇ, 10 କିଲୋମିଟର ଅଛେ ବୋଲଛନ୍, 10 କିଲୋମିଟର ବୋଇଲେ କମ୍ ନି ସେ। ବାକି ସବେ ରେନକୋଟ ପିନ୍ଧିଦେଲେ ନା, ରେଡି ଅଛ ପିଲେ? ରେଡି, ରେଡି। ପୁରା? ରେଡି, ଫୁଲ୍ ରେଡି। ସ୍ପିଡ ମାରବା ଅଛି ଆଜ୍ଞା। ହଁ, ଠିକ୍ ଅଛି, ଠିକ୍ ଅଛି। ହଁ, CM ର ରାଇଟ୍ ହ୍ୟାଣ୍ଡ ପଡୁ ତମେ ହୋ। ହଁ, ଏ ଆମର ଜରି ଜୁରା ଖାପି ଦେନୁ ଭାଇ। ଫେର୍ ରେଡି ହେନୁ, ମୋବାଇଲ ଭରମି ନେ କାଇଟା। ଭାଇ, ଆମେ ରେଡି ହେଇଗଲୁ। ବୋଲେ, ରାମ ମନ୍ଦିର ଆମେ ଭାବୁଥିଲୁ 2 କିଲୋମିଟର ଭାବୁଥିଲୁ। ଏ 10 କିଲୋମିଟର ବୋଲୁଛନ୍ ପଚରା ଲେଖେ। ତ ଫେର୍ ଜଲଦି ଯିମା, ବର୍ଷା ବି ହେଇଯାଉଛେ ଦେଖ। ପୁରା ମୋର କପି ଉତରେଇ ସାରିଲାନି, ଦେଖୁଛ ତ। ମୁଇଁ ଜାଣା କରିବି, ଘୁସି ସାରିଲାନି ହୋ। ଦେଖ, ସବ୍ ବନ୍ଧା ଚାଲିଛେ। ନି ମୁହା ଚଲବାର, ମୁଇଁ ତ ଭାଇ ସାରିଲି ନା। ହଁ, ତମରଟା ସରଲା ନାଇଁ, ମାନେ ଖାଲି ବାନ୍ଧୁଛେ। ମୁଁ ନାଇଁ, ସରଲା ନାଇଁ। ନି ସରବାର। ମୋରଟା ବି ସରିଗଲା। ନାଇଁ ସରବାର। ବ୍ଲଗିଂ, ଚାଲ, ଯିମା। ବ୍ଲଗିଂ ଷ୍ଟାଇଲ ଦେଖ ଭାଇ। ତ ଦେଖ, ଆମେ ଗୋଟେ 400 ଟଙ୍କା ତ ଚାଲୁ, ଚାଲୁ, ଚାଲୁ। ନିଗମ, ନିଗମ, ୟା ଟିକେ, ୟା ଟିକେ, ୟା ଟିକେ ଦେଖ। ମୋବାଇଲ କର, ଛାଡ଼, ୟା ଟିକେ ଦେଖ। ହଁ। ଟିକେ ହସି ଦିଅ। ଜୁମ୍ କରିଦିଅ। ଏ ଗୁଟକା ଦିଶୁଛି, ଗୁଟକା। ଗୁଟକା ଦିଟା ଦିଶୁଛି। ନାଇଁ ଦିଶବାର। ଦିଶୁଛି। ଗୁଟକା ଏକା ନାଇଁ ଖାଏ। ରେ ହୋ। କାଣା ଖାଇଛ ତୁଇ? ପାନ ମହୁରି? ଚାଲ ଯିମା, ଚାଲ, ଚାଲ। ତ ଗାଇସ୍ ଦେଖ, ଆମେ ନା ରେନକୋଟ ତ ପିନ୍ଧିଛୁଁ, ବର୍ଷାରେ ଭିଜି ଭିଜି ଯାଉଛୁଁ। ଆରେ ଏତେ ଦୂର ଅଛେ ନା ୟାର। କାଣା କହେମି ଭାଇ, ପଚରେ ପଚରେ ହାରିଗଲୁନ ଆମେ। କେତେ ଦୂର ଥିଲା ଇନୁ? 12 କିଲୋମିଟର। ଇନୁ 5-6 କିଲୋମିଟର ହେଲା ପରେ ବି 6-7 କିଲୋମିଟର ଅଛେ ତାହେଲେ ବୋଲଛନ୍। ମୋର୍ ତ ବ୍ୟାଣ୍ଡ ବାଜିଗଲା ଭାଇ। ମଜା ନି କବାର୍, ଥଣ୍ଡା ଲାଗୁଛେ, ବର୍ଷା ହଉଛେ, ଭିଜୁଛୁଁ, ଫେର୍ ଭିଜୁଛୁଁ ବେଲେ ରେନକୋଟ ମାରିଛୁଁ, ଲେକିନ୍ ଗୋଡ଼ ଆଡ଼େ ଦେଖ ନି ପିନ୍ଧବାର୍, ଗୋଡ଼ ଆଡ଼େ ମୁଇଁ ପ୍ୟାଚ୍ ନି ଲଗାଏ ନା, ବର୍ଷା ଅଟକି ଅଟକି ଯାଏସି ବୋଇଲେ। ତ ଭାଇ, ଇନକେ ହେଲା ବଢ଼ିଆ ଜିନିଷଟେ ଦେଖବାର୍ ମିଲଲା, ଯେନ୍ଟା କି ଭାଇ ମୁଇଁ ଟିଭିରେ ଦେଖିଥିଲି ଖାଲି ଆଡଭର୍ଟାଇଜରେ। ଇନ ଅଛେ ଦେଖ, କାଣା କି ଚାର୍ଜିଂ ବାଲା ସାଇକେଲ ହେ କି ନି? ଇନ ତମେ 10 ଟଙ୍କା ଭଡ଼ା ଦେଇକରି ନେବ, ମସ୍ତ 2-4 ଘଣ୍ଟା କିନ୍ଦ୍ରିବ ଚାର୍ଜିଂ ବାଲା, ଆରାମ ସେ ଦେଖ 30-40 କିଲୋମିଟର, 50 କିଲୋମିଟର ଏଭରେଜ ଆରାମ ସେ ଦଉଛେ, ହେ କି ନି? ଚାର୍ଜିଂ ବାଲା ସାଇକେଲ ହେ ନା, ଦେଖ ଚାର୍ଜିଂ ବାଲା ହେ। ତ ଚାର୍ଜ କରିକି ଆରାମ ସେ ବୁଲବା, ନେବ କେଁ ହୋ? କାଲକେ ବୁଲମା 10-10 ଟଙ୍କା ଭଡ଼ା ଦେଇକରି ମା, ହେଲା, ହେଁ? ବୁଲମା, ମଜା ଲାଗ୍ବା। ଦେଖ ଯେ, ସାଇକେଲ ମାନେ ଯେତେ ତମେ ଯେନ୍ଟା ନେଇ ପାର, ଚାର୍ଜିଂ ବାଲା, ଖାଲି ମୁଡ଼ବା ଚାଲବା, ଲାଇଟ୍ ଫାଇଟ୍ ସବୁ ଅଛେ ଟୋଟାଲ, ବିଶ୍ୱାସ କର। ତ ଗାଇସ୍, ଫାଇନାଲି ମନ୍ଦିରରେ ଆମକେ ଜାଗା ମିଲିଗଲା ରହବାର୍ ଲାଗି ଆଜି। ଆଉ ଆମେ ଇନେ ଏକା ଶୁଇମା ଏବେକା, ବସ୍ ଫ୍ଲାସ୍ ଜଲୁଛେ। ତ ଗାଇସ୍, ଫାଇନାଲି ମନ୍ଦିରରେ ଆମକେ ଜାଗା ମିଲିଗଲା, ଆମେ ଏବେ ଇନେ ଶୁଇମା। ଆଉ ଗୁରୁଜୀ ଆମକେ ରହବାର୍ ଲାଗି ଇଜାଜତ ଦେଇଦେଲେ ମନ୍ଦିରରେ, ତ ଭଲ୍ ଲାଗଲା। ରାତିରେ ଦେଖ, ଇନେ ସଭେ ଶୁଇଛନ୍, ଇନେ ଏକା ସଭେ ଶୁଇଛନ୍ ପାଖେ, ହେଲା। ଆଉ ଖାନା ବି ଆମେ ଇନେ ଏକା ଖାଏମା ଫେରେ ଆଜିକା, ଭୋଗ ଖାଏମା। ବାକି ଆମେ ଚାର୍ ଜଣ ଇ ଜାଗାରେ ଶୁଇମା ଏଇଟା। ଆଉ ଇ ଜାଗାରେ ରାତିରେ ବହୁତ ଲୋକ୍ ଆଏସନ୍, ବହୁତ ଲୋକ୍ ଶୁଇସନ୍ ଇନେ ଏକା। ତ କହୁଛନ୍ କି ଇନେ ଆରାମସେ ମୋବାଇଲ ମୋବାଇଲ ସମ୍ଭଲେଇ କରି ରଖବ, କାଏଁ ବେଶୀ ଲୋକ୍ ଆଏସନ୍ ବୋଲଛନ୍। ଆଉ ଗୁଟେ ଇନେ ଦେଖଉଛନ୍, ଏଇଟା ହେଲା ଦାଦା, ଆଉ ଏଇ ଦାଦା ଇନେ 18 ବର୍ଷ ହେଇଗଲା ରହୁଛନ୍ ଇନେ, ଭଗବାନର ସେବା କରୁଛନ୍ ଇ ଜାଗାରେ। ଏବେ ତ ଆମେ ଶୁଇଛୁ ନା, ବାକି ଭାଇ ମଛର ଧୁମ୍ ଚାବୁଛେ ଆଜିକାଲି ଭାଇ। ନି ହୋ, ଆଉ ଚାବୁଛେ ତମକେ ହୋ? ଝୁମରା ଲାଗୁଛେ, ନି ଖାଅ ଖାନା। ଆକ୍ଚୁଆଲି ନେ ଭୋଗ ହେଇଛେ ତଲେ, ତ ବୋଇଲେ କେ ତମେ ନି ଖେଇଛ ନା। ଇନ ଭୋଗ ହେବା ତ ସଭେ ଭାଗ ବଣ୍ଟାରେ ଖେଇଦେମା ନା ବୋଇଲେ। ଯେନ୍ ଆମର ପଣ୍ଡିତ ଅଛନ୍ ଗୁରୁଜୀ। ଆଉ ଏବେ ଆମେ ଏନେ ଶୁଇଛୁ ଭାଇ। ଦେଖୁନ୍, ଯଦି ଭୋଗ ହେଲା ବେଲେ ଡାକବେ ନା ପରେ, ଖେଇଯିମା ତଲକେ। ଖେଇ ଖୁଆର୍ ଶୁଇଦେମା ନା, ଭିଡ଼ିଓ ବି ଏଡିଟ୍ କରବା ଅଛି, ଟାଇମ୍ ହେଇଯିବା ଆଜି। କେନ୍ତା କମା କିଛି ଜଣା ନି ପଡ଼ଲା ଭାଇ। ଆଜି ବର୍ଷା ଲାଗି ଆମେ ଭିଡ଼ିଓ ବନେଇ ନି ପାରି ଭଲ୍ କରି। କଣ୍ଟେଣ୍ଟ ବି ନି ବନି ପାରଲା। ରନ୍ଧା ବଢ଼ା କରମୁନ ନି ହେଇ ପାରଲା। ବାକି ଏବେ ଆସିଛୁ ଆମେ ଖାନା ଖାଇବାର୍ ଲାଗି, ଦେଖି ପାରୁଥିବ ଭାତ ବି ହେଇଛେ ଆଉ ଡାଲମା ହେଇଛେ, ରୋଟି ହେଇଛେ। ତ ସଭେ ଖାଉଛନ୍, ଦେଖ ସଭେ ବସିଛନ୍ ଇ ଜାଗାରେ। ତ ଆମେ ବି ଜଲ୍ଦି ଜଲ୍ଦି ଖେଇଦମୁ। ଆଜି କ୍ରିକେଟ ମ୍ୟାଚ୍ ଚାଲିଛେ ଇଣ୍ଡିଆର, ତ ଦେଖମା। ତ ଭାଇ ଏବେ ନା ମ୍ୟାଚ୍ ଚାଲିଛେ, ଇଣ୍ଡିଆ ଜିତବା ନା ହେଲା। ବେଲେ ଦୁଇ ବଲ୍ ଅଛେ ଖାଲି, ଦୁଇ ବଲ୍ 10 ରନ୍ ଅଛେ। ହେଁ? ହଁ, ଏସେ ପିଟି ଦେବା କେଁ? ଏସେ ପିଟି ଦେବା କେଁ? ହେଁ? ଇଣ୍ଡିଆ ଜିତବା କି ଏସେ, ଜଲ୍ଦି କହ। ପକ୍କା? ହଁ। ଦେଖ ଭାଇ, ଦୁଇ ବଲ୍ 10 ରନ୍ ଅଛେ, ଦେଖିଦେବ କେଁ? ତ ଭାଇ, ଫାଇନାଲି ଇଣ୍ଡିଆ ଜିତଲା ବୋଲି ଭାବନା। ଏକ ବଲ୍ 9 ରନ୍ ଅଛେ, କାର ବା ପିଟବା ହୋ? ନୋ ବଲ୍ ପଡ଼ଲେ ବି ଜିତବା ନା। ହେଁ? ତ ସବକେ କଂଗ୍ରାଚୁଲେସନ୍ ଆଡଭାନ୍ସ କହୁଛୁ ଆମେ, ହାଲାକି ମୋର ଭିଡ଼ିଓ ଲେଟ୍ରେ ଦେଖୁଛ ତମେ, ସକାଳ ପୁଆକେ ନି ହୋ। ଫିର୍ ବି ଇଣ୍ଡିଆ ଜିତିଗଲା ଭାଇ ଫାଇନାଲି ୱାର୍ଲଡ କପ୍। ତ ସବକେ କଂଗ୍ରାଚୁଲେସନ୍ ପୁରା ଇଣ୍ଡିଆକେ, ବିଗ୍ କଂଗ୍ରାଚୁଲେସନ୍ ଇଣ୍ଡିଆ, ପୁରା ଓଡ଼ିଶା, ହେଲା। ଯେ ଖୁସି ଆମେ କେନ୍ତା ହେଲେ ମନାମୁ କହ, ଆମର ତ ବମ୍ ଫଟାକରା ନି ନାନି ହୋ, ରାଞ୍ଚିରେ ଅଛୁ ଇନ ବମ୍ ଫଟାବେ ନା, ମଜା ଲାଗ୍ବା ଦେଖ ପହେଲେ। କେଁ ବୋଲଛ? ଫାଇନାଲି ଇଣ୍ଡିଆ ଜିତିଗଲା। କେତେ ଟଙ୍କା ଲଗେଇଥିଲ ତମେ? ଏ ନିଗମ ନିଏ ଧୁମ୍ ପଇସା ଲଗେଇଥିଲେ ଇଣ୍ଡିଆ ଆଡ଼ୁ। ବମ୍ ଦେଖ କେନ୍ତା ଫୁଟା। ଓ ବମ୍ ଫାଟଲା, ଦେଖିମା ସାର୍। ଫାଇନାଲି ଇଣ୍ଡିଆ ଜିତିଗଲା। ତ ବମ୍, ଏ ଦେଖ, ଇଣ୍ଡିଆ ଜିତଲା ବୋଲି ଖୁସି ମନଉଛନ୍ ସବେ। ଦେଖ, ଏ ଦେଖ, ଫାଟୁ, ଫାଟୁ, ଫାଟୁ। इंडिया जीत गया। ओ भाई। ଗାଇସ୍, ରାଞ୍ଚିରେ ଇଣ୍ଡିଆ ଜିତିଛି। ରାଞ୍ଚିରେ ଇଣ୍ଡିଆ ଜିତିଛି। ଖତରା ଲୋକ ଭାଇ। ଫାଇନାଲି ଗାଇସ୍, ଆମର ଇଣ୍ଡିଆ ଜିତିଗଲା। ଇଟା ରାଞ୍ଚିରେ ସେଲିବ୍ରେସନ ମନଉଛନ୍। ଯେ କେତେ ଇଣ୍ଡିଆ ଜିତଲା କହ? ଇଟା ଆମର ଅଷ୍ଟ୍ରେଲିଆ, ସାଉଥ ଆଫ୍ରିକା ଆରୁ ଆମର ଇଣ୍ଡିଆ ଚାଲୁଥିଲା। ଫୁଟବଲ। ତ ଇଣ୍ଡିଆ ଜିତିଗଲା। ସତ୍ କହ। ବମ୍ ଗେଲା, ଏତ୍କି ଫଟା ଗଲା କେଁ? ଏତ୍କି ନାଇଁ। ଏତ୍କି ନା ହୋ? ଆନଲି ନା? ଇଣ୍ଡିଆ ଅଛନ୍, ଏତ୍କି ଇଣ୍ଡିଆ। ଅଛେ, ଅଛେ, ଭଲ ଅଛେ। ନାଇଁ, ନାଇଁ, ଏତ୍କି ଇଣ୍ଡିଆ ଅଛନ୍, ନା କିଏ ନାଇଁ। ଯା ହେଲେ ଇଣ୍ଡିଆ ଜିତିଗଲା ଭାଇ। ନିଗମ ଭାଇ ତ ଫୁଟବଲ ଭାବୁଥିଲେ, ନିଗମ ଲାଷ୍ଟ କହିଲା କି ବହୁତ ଖୁସି ଲାଗୁଛି। ତମେ ସୋର ବି ନାଇଁ କ୍ରିକେଟ ଅଛେ ବୋଲିକରି। ଇହାଦେ କାଁ ବୋଲୁଥିଲେ ପଚରା ଲାଗି ଯେ ଜିତୁ ମୋର୍ କେ ଗଲା ବୋଇଲେ, ଇହାଦେ ବହୁତ ଖୁସି ଲାଗୁଛେ ବୋଲେ। ଖତରା ଲୋକ ଠକୁଛନ୍। ବହୁତ ବର୍ଷ ଥରେ ୱାର୍ଲଡ କପ୍ ଗୋଟେ ଇଣ୍ଡିଆ ଆନିଛି। ହଁ ତ, କାଇଁ ଗଲା? ଗଲା ବର୍ଷ ହାରିଥିଲା ସୋନି କରିକେ। Final match. ବହୁତ ବର୍ଷ ପରେ ହେଇଛେ ନା? ହଁ, ଗଲା ବର୍ଷ ହାରିଥିଲା ଫାଇନାଲ ମ୍ୟାଚ୍। ଯେନ୍ତା କି ଆମର ଅଷ୍ଟ୍ରେଲିଆ ହେଲା, ଫଟୋ ରେ ଭାଇ, ଫଟୋ, ଫଟୋ। ଇଣ୍ଡିଆକେ ହରେଇ କରି ଯେନ୍ ୱାର୍ଲଡ ଇଟା କପ୍ କେ ସେ ଲାତ ମାରିକରି ସେଟା କରିଦେଇଥିଲା ଆମର। ଆକ୍ଚୁଆଲି ଇତିହାସ ପଢିଛନ୍ ରେ ନିଗମ, ଜାନଲି, ଜାନଲି ଭାଇ। ତାର ନାଁ ହେଲା ମିଚେଲ ମାର୍ଶ, ତାକେ ପୁରା ଇଏ ମାଗୋ। ଦେଖ, ପୁରା କନ୍ଦେଇ ଦେମା। କନ୍ଦେଇ ଦେମା, କାନ୍ଦଲା ନା, କ୍ୟା କରମେ ୟାର? ତ ଭାଇ, ଏବେ ତ ଆମେ ଆଶ୍ରମରେ ଏକା ଶୋଇମା, ଆଉ ଆଶ୍ରମରେ କାଣା ଅଛି ୟାର, ଭିଡ଼ିଓ ଏଡିଟ୍ କରବାକେ ପଡ଼ବା ଆମକେ, ଲେଟ୍ ହେବା। ଏନ ଭଏସ୍ ଓଭର ବି କେନ୍ ଜାଗାରେ ଦେବାର୍ ଥିଲେ ଦେଇ ନି ପାରେ, କାଏଁ ବହୁତ ଲୋକ୍ ଶୋଉଛନ୍, ଆମେ ଯେନ ଶୋଉଛୁଁ ଆଶ୍ରମେ ଭାଇ, ମୋବାଇଲ କେ ବି ଦେଖିକି ରଖବାକେ ପଡ଼ବା, ନାହେଲେ ଚୋରି ଆରିର ଇଟା ଥିସି। ଚାହେ ଯେନ ହଉ, ମନ୍ଦିର ହଉ କି ଯେନ ବି ହଉ, ଚୋରି ତ ହର୍ ଜାଗାରେ ହେସି ଭାଇ, ଜାନତ ତମେ ବି। ତ ମୋବାଇଲ ରଖବାର୍ ଅଛି ନା ଭାଇ, ଆମେ ଯାଉଛୁଁ ଶୋଇବାର୍ ଲାଗି ଏବେ। ଟାଇମ୍ ହେଇଗଲା ନା ୟାର, 11:30 ହେଇଗଲା ଅଲରେଡ଼ି। ଆମେ ତ ଲେଟ୍ରେ ଖେଇଛୁଁ, ଲେଟ୍ରେ ଖାନା କା ଭୋଗ ମିଲିଛେ, ଯେନ୍ତା କି ପୂଜା ସରଲା ପରେ। ତ ଚାଲ, ନୂଆ ବ୍ଲଗ୍ କାଲକେ କଣ୍ଟିନ୍ୟୁ କର୍ମା। ଆଜିର ଭିଡ଼ିଓ କେନ୍ତା ଲାଗଲା କହେବ। ମୁଇଁ ଜାନୁଛେଁ ଏତେ ଖାସ୍ ନାଇଁ ବନିଥିବା, ବଟ୍ ଆମେ ସର୍ଟକଟ୍ ଚୁନୁଛୁଁ, ହେଥିଲାଗି ଏନ୍ତା ହଉଛେ। କିଛି ଦିନ, 2 ଦିନ ଗଲା ପରେ ଆମେ ବାରାଣସୀ ପହଞ୍ଚି ଯିମା, 2-3 ଦିନ ଭିତରେ। ଇନୁ 300 କେତେ କିଲୋମିଟର ଅଛେ ବାରାଣସୀ, ନିକେଁ? ତ ଚାଲ, ଭଲ୍ ଲାଗ୍ବା ବ୍ଲଗ୍ ମାନେ ନେକ୍ସଟ ଆଏବା। ଜୟ ଭାରତ, ଜୟ ହିନ୍ଦ, ଜୟ ଜଗନ୍ନାଥ।